ହାଏ ଫ୍ରେଣ୍ଡସ୍, ଇଟା କିନି ଫେର୍ ଗୁଟେ ନୂଆ ମୋବାଇଲ୍ କିଣା ହେଲା ମୋର୍ ବାପାର୍ ଲାଗି, ବେଲେ ମୋର୍ ଶଶୁରର୍ ଲାଗି। ଇଟା ହଉଛନ୍ ମୋର୍ ଶଶୁର୍, ଆସିଛନ୍ ଇଟା ସୋନପୁର୍‌କେ। ତାପରେ ଇଟା ଆସ୍ଲେ ସନ୍ଧ୍ୟାରେ ଚାନ୍ଦିନୀ ଆଉ ଅମିୟ, ଆମର୍ ଦୁଲ୍ହା ଦୁଲ୍ହନ୍, ତାକର୍ ଲାଗି ଇଟା ବିରିବରା କରାହେଇଥିଲା। ବେଲେ ପସନ୍ଦ କରସନ୍ ମୋର୍ ହାତର୍ ବିରିବରା ଯେ, ଇଟା ବିରିବରା କରିଦେଇଥିଲି ମୁଇଁ। ଇଟା ଖାଉଛନ୍। ଚାନ୍ଦିନୀ ବହୁତ୍ ଟେଷ୍ଟି ଲାଗୁଛେ ବୋଲିକିରି କହୁଛନ୍। ମିଠା କଦଲୀ ଦିଆ ହେଇଥିଲା। ଇଟା ବାବୁ ବସିଛେ ସାଙ୍ଗେ, ଆର୍ କାଣା କାଣା କହୁଛେ। ପୁଷ୍ପା ଭାଉଜେ ଇଟା ପୁରା ତାକର୍ ଦାଢ଼ି ସେଟିଂ କରୁଛନ୍, ଆଉ ସିଆଡ଼େ ଶ୍ରୀବଲ୍ଲୀ ଠିଆ ଉଠିଛନ୍, ଆରୁ କାଣା କାଣା କହୁଛନ୍। ବାବୁ ଯେ ଇଆଡ଼େ ତାର୍ ଟାଇମ୍ ଟେବୁଲ୍ ବାଛୁଛେ ପଢ଼ି ଯିବାର୍ ଲାଗି, ତାର୍ ବାପା ନେଇ ଦେବେ। ଇଟା ତାପରେ କଫି ବନାଲି ଚାରି ଜଣକର୍ ଲାଗି। ତାପରେ ଇଟା ଚାନ୍ଦିନୀ ଯେ ଏତେ କାମ୍ କଲି ଯେ ନି କହନ ପୁରା। ଇଆଡ଼େ ପିଆଜ୍ କାଟୁଥିଲି ବେଲେ ମୁଇଁ ଇଆଡ଼େ ବାସନ୍ ମାଜୁଥିଲି। ଇଆଡ଼େ ବସିଛନ୍ ଚାନ୍ଦିନୀ। ତାପରେ ଯେ ଇଟା ମାଂସ ରାନ୍ଧଲୁ, ମଟନ୍, ବେଲେ ଆମର୍ ଆଜ୍ଞା ରାନ୍ଧଲି, ମୁଇଁ ଖାଲି ଘଣ୍ଟା ଘଣ୍ଟି କରୁଥିଲି। ଇଟା ପନିର୍ ଭର୍ତ୍ତା, ତାପରେ ଇଟା ହେଲା ଖଟା ଆଉ ଭାତ୍, ଦାଏଲ୍, ଏନ୍ତା କରିଥିଲୁ ସବୁ। ମାନେ ବାବୁକେ ନେଇଯାଇଥିଲି ଯେ ଇଟା ଆମେ ଘଣ୍ଟା ଘଣ୍ଟି କରୁଥିଲୁ ମାଂସ ଆର୍ କଥା ହଉଥିଲୁ। ତାପରେ ଇଟା ଖାଇବାର୍ ଟାଇମ୍ ହେଲା, ଖାଉଛନ୍ ଇମାନେ। ଚାନ୍ଦିନୀ ଇଟା ଦଉଛନ୍ ମାଂସ। ବାବୁ ଇଟା ପାଖେ ବସିଛେ, ଖାଇସାରିଥିଲାନ ସେ। ତାପରେ ଇଟା ଆମେ ଖାଏଲୁ। ମାଂସ ତ ବହୁତ୍ ପୁରା ଟେଷ୍ଟି ଲାଗୁଥିଲା, ଆମର୍ ଆଜ୍ଞା ରାନ୍ଧିଥିଲେ ପୁରା। ଇଟା ଲାଷ୍ଟକେ ଏତକର୍ ମସାଲା କୋଲ୍ଡ ଡ୍ରିଙ୍କସ୍ ବନାଲି, କକଟେଲ୍ ଇଟା ପାର୍ଟି କରୁଛୁଁ ବୋଇଲୁ ହେ। ତାପରେ ଯେ ଇଆଡ଼େ ବାବୁମାନେ ଖେଲୁଛନ୍, ଉନୋ ଖେଲୁଛନ୍ ତାର୍ କାକାର୍ ସାଙ୍ଗେ। ତାପରେ 12 ବାଜି ଥିଲାନ, ତାପରେ ଆମେ ବି ଇଟା ତାସ୍ ଖେଲଲୁ, 1 ବଜେ ତକ୍ ତାସ୍ ଖେଲଲୁ। ବାବୁ ଯେ ଇଟା ମୋବାଇଲ୍ ଦେଖୁଛେ। ଲାଷ୍ଟକେ ଇଟା ସକାଲୁ କନ୍ଧା କୁନ୍ଧି ହେଇକିରି ଶେଷ ବିଦାୟ ନେଇଗଲେ ଇମାନେ। ବହୁତ୍ ଖରାପ୍ ଲାଗଲା ପଲାଲି ଯେ, ଛିନା ଲାଗଲା ପୁରା ଆମର୍ ଘର୍।